ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ ସଭେ? ଇନଷ୍ଟାଗ୍ରାମ୍ ଓପନ୍ କରିଦେଲେ ଖାଲି ଗଦା ଗଦା ଭିଡ଼ିଓ ଆସୁଛି କ୍ରିସମସ୍ ଲାଗି, ହେଟା ବି ପ୍ଲମ୍ କେକ୍‌ର ଭିଡ଼ିଓ। ଦେଖଲାକେ ମୋକେ ବି ଇଚ୍ଛା ଲାଗଲା, ଭାବଲି ଟ୍ରାଏ କରି ଦେଖସି ବନୁଛେ କି ନି ବୋଲିକିନା। ଫାର୍ଷ୍ଟ ଟାଇମ୍ ବନଉଛେଁ। ତ 1.5 କପ୍ ଭଲିଆ ନେଇଛେଁ, ଇଟା କମଲା ରସ୍ ନେଇଛେଁ, ଅରେଞ୍ଜ ଜୁସ୍, ଆର୍ ଇଥିନେ ଡ୍ରାଏ ଫ୍ରୁଟ୍ସ ସବୁ ଇଟା କାଟି କରି ଅଧା ରଖିଥିଲି ନା, କାଜୁ, ବାଦାମ, ତାପରେ ଦୁଇ ଟାଇପ୍‌ର କିସମିସ୍, କଲାଟା ଗୁଡ଼ାରେ ଯେନ୍ଟା ନର୍ମାଲଟା ମିଶସି ହେଟା, ଆର୍ କ୍ରାନବେରୀ କରି ମିଶେଇ କରି ଇଟାକେ ଢାବି କରି ରଖିଦେଇଛେଁ ଫୁଲବା ବୋଲିକିନା ଟିକେ। ଆର୍ ବି ମସଲା ବନେଇବାର୍ ଲାଗି ଇଲାଇଚି, ଲବଙ୍ଗ, ଡାଲଚିନି, ଆର୍ ଇଟା ଗ୍ରାଇଣ୍ଡିଙ୍ଗ ନାଇଁ ହେଇପାରେ ଠିକ୍ ସେ ବୋଲିକରି ଟିକେ ଚିନି ପକେଇଛେଁ ଆର୍ ଅଦା ପାଉଡର ଦେଇଛେଁ, ତା ଗ୍ରାଇଣ୍ଡିଙ୍ଗ କଲି। ଆର୍ ଇଟା ଚିନିକେ ପାକ୍ କରବାର୍ ଲାଗି ଯେନ୍ତା କି ତାର୍ କଲର୍ ଆସ୍ବା ଯେନ୍ତା, ହେଥିର୍ ଲାଗି ତାକେ ଏ କରିଛେଁ। ଏଥିନେ ଚିନି ମିଠା ହିସାବନେ 1.5 କପ୍ ପାଖାପାଖି ନେଇଛେଁ, 1.5 କପ୍ ବି ନାଇଁ, କମ୍ ହେବା ଟିକେ। ସେଥିନେ ପାନି ଟିକେ ପକେଇକିନା ଯେନ୍ତା କି ସେଟା ପୁରା ଇଏ ହେବା, ଟାଣ୍ ନାଇଁ ହେବା ବୋଲିକିନା। ଏବେ ଦେଖ, ପୁରା ଥଣ୍ଡା କଲାକେ ମହୁ ଏନ୍ତା ହେଇଗଲା ନା। ଇଟାକେ ଏବେ ଗୋଟେ ତିନେ ବାହାର କରିକିନା ଥଣ୍ଡା କରିଦେଇଛେଁ। ଆର୍ ବଟର୍ ନେଇଛେଁ ମେଲ୍ଟ କରିକିନା, ସେ ଗୋଟେ ସେମ୍ ଗିନାନେ ଏକା ମାପିକିନା ନେଇଛେଁ। ବଟର୍ ବି ଅଧା ଗିନାରୁ ଟିକେ ଅଧିକା ନେଇଛେଁ। ଆର୍ ଦେଖ, ପୁରା ମହୁ ଭଲିଆ ହେଇଗଲା ନା ସେ ଯେନ୍ ଚିନି ପାକ୍ କରିକିନା ରଖଲାଟା। ଏଟାକେ ମିଶେଇ ଦଉଛେଁ ସବକେ। ଆର୍ ଇଥିନେ ଯେନ୍ କମଲାର ଛାଲକିକେ କୋରଲାଟା ଟିକେ ପରା ଦେଇଛେଁ, ଆର୍ ଭେନିଲା ଏସେନ୍ସ ପକେଇକିନା ଏଟା ସବକେ ମିଶେଇ ଦଉଛେଁ। ଏଟା ଭଲସେ ମିଶିଗଲା। ଆର୍ ଇଥିନେ ମଇଦା ପକେଇଛେଁ, 2 କପ୍ ଆର୍ ଅଧା ଭଲିଆ ହେବା। ଆର୍ ଛାନଲିନେ ପକେଇଛେଁ, କେନ୍କା ଯେ କି ଗୁଲା ଗୁଲି ରହିଯିବା ବୋଲିକରି। ଆର୍ ସେ ଯେନ୍ ବାଟଲା ମସଲାକେ ପକେଇଦେଲି, ଆର୍ ତାକେ ଭଲସେ ଛାନଲିନେ ଛାନି କରି ତାକେ ମିଶେଇ ଦଉଛେଁ। ଏବେ ଭଲସେ ଏଟା ଟିକେ ମିଶି ଆସ୍ଲା ନା। ଏବେ ଯେନ୍ ଅରେଞ୍ଜ ଜୁସ୍ ନେ ମିଶେଇ କରି ରଖିଥିଲି ଯେ ଡ୍ରାଏ ଫ୍ରୁଟ୍ସ, ସେଟା ବି ଭଲସେ ପୁରା ଇଟା ହେଇଗଲା ନା, ଫୁଲି ଗଲା ନା। ତାକେ ଏବେ ମିଶେଇ ଦେଲି ଇଥିନେ, ଆର୍ ତାକେ ଭଲସେ ମିଶେଇବି, ଅଧା ଅଧା କରି ପକେଇଲି। ଧୀରେ ଧୀରେ କରି କରି ତାକେ ସବକେ, ନେଇ ତ ପାଣିଆ ପୁଣି ହେଇଯିବା ବୋଲିକିନା, କେନ୍ କି ବହୁତ ପାଣିଆ ହେଇଗଲେ ସେ ଡ୍ରାଏ ଫ୍ରୁଟ୍ସ ତଲେ ବସିଯିବା ବୋଲିକିନା। ଆର୍ ସେ ଗୋଟା ମସଲା ବନେଇଲା ବେଲେ ଜାୟଫଲ୍ ପକେଇବାଟା ମୁଇଁ ପାସରି ଯାଇଥିଲି, ତ ହେଥିର୍ ଲାଗି ତାକେ ଅଲଗା ଇଏ କଲି, ବାଟିକିନା ତାକେ ଆର୍ ପକେଇଦେଲି। ଆର୍ ଇଟା ସେ ମୋଲ୍ଡ ନେ ଇଏ କରବି ବୋଲିକିନା, ବେକ୍ କରବି ବୋଲିକିନା ଏଟା ବଟର୍ ପେପର୍ ଦେଇକରି ତାକେ ସାଇଜ୍ କରି ରଖିଦେଲି। କିନ୍ତୁ ଇଟା 10 ଥର ମୋକେ ଡିଷ୍ଟର୍ବ କରୁଛେ। ତାକେ ଏଟା ଦୁଇଟା କାଜୁ ଦେଲି, ଆଉ ତୁଇ ଯା ଖେଲବୁ ବୋଲିକିନା। 10 ଥର ଆସିଛି, ଡିଷ୍ଟର୍ବ କରୁଛେ ମୋକେ। ଏଟା ଇନୋ ପକେଇଛେଁ, କେଁ କାଜି କି ମୋର୍ ପାଖେ ସରି ଯାଇଥିଲା ବେକିଂ ସୋଡ଼ା, ତ ହେଥିର୍ ଲାଗି ବେକିଂ ପାଉଡର ଥିଲା ଖାଲି ଯେ କେଁ ତ ଖରାପ ଖୁରୁପି ହେଇଯିବା ବେଲି ଆର୍ ଟିକେ ଇନୋ ପକେଇଲି। ଆର୍ ଏଥିନେ ଟିକେ ଭିନେଗାର ପକେଇଛେଁ, ଆର୍ ହେଟା ମିଶବା ଠିକ୍ ସେ ବୋଲିକିନା। ନାଇଁ ତ ଗୋଟେ ସାଇଡ଼୍ ନେ ଯଦି ରହି ରୁହା ଯିବା କେନ ଇନୋ ଗୋଟେ ଜାଗାନେ ଢେଣା ହେଇଗଲା ବେଲେ ଖରାପ ହେଇଯିବା କେକ୍ ବୋଲିକିନା। ଆର୍ ତାକେ ପକେଇ କରି ଏକା ସାଙ୍ଗେ ସାଙ୍ଗେ ପୁରା ମୋଲ୍ଡ ନେ କାଢ଼ିଦେଲି ନା ବେକ୍ କରବାର୍ ଲାଗି। ଆର୍ ମୁଇଁ ତ ଇଟାକେ ଏବେ ଏୟାର ଫ୍ରାୟର୍ ନେ କରବି, କେଁ କାଜେ କି ଆମର୍ ଓଭେନ୍ ଆମର୍ ଗ୍ୟାସ୍ ସାଙ୍ଗେ ଏକା ଆଟାଚ୍ ଅଛେ, ଆର୍ କ୍ରିସୁ ତ ଯେନ୍ତା ଲୋକ୍ ଯେ ଯିବାର୍ ଖୋଲିଦେବା, ହେଥିର୍ ଲାଗି ତାକେ ମୁଇଁ କେବେ ବି ସେ ଓଭେନ୍ ଅଛେ ସିନା କିଛି ୟୁଜ୍ ଏକା ନି କରବାର୍ ମାଇକ୍ରୋୱେଭ୍‌ର। ଖାଲି ମୁଇଁ ଏୟାର ଫ୍ରାୟର୍ ନେ ଏକା ଯାହା ବନାଲେ ବନାସି। ଇଟା ଟିକେ ଡ୍ରାଏ ଫ୍ରୁଟ୍ସ ଦେଇଦେଲି ଉପରେ ସବୁ ଯେନ୍ଟା ଭିତରେ ପକେଇଛେଁ, ସୁନ୍ଦର ଦିଶବା ବୋଲିକିନା। ଆର୍ ତାକେ ଏବେ ତାକେ ବେକ୍ କରିଦେବି, ଏୟାର ଫ୍ରାୟର୍ ନେ ଏକା ବେକ୍ କରିଛେଁ ତାକେ ମୁଇଁ। ସାଇଜ୍ କରିଦେଲି ଆର୍ ହେଟା ବେକ୍ କରିଦଉଛେଁ ଏଥିନେ। ଅଲରେଡ଼ି ଏଥିନେ ପ୍ରୋଗ୍ରାମ୍ ଦେଇଛେ ନା, ତ ମୋକେ କିଛି କରବାକେ ନାଇଁ ପଡ଼େ ନା। ଡାଇରେକ୍ଟ ଯେନ୍ କେକ୍ ବନବା ପ୍ରୋଗ୍ରାମ୍ ନେ ଏକା ସେଟ୍ କରିକିନା ତାକେ ହେଟା ଚଲେଇଦେଲି ହେଦେ 160 ଡିଗ୍ରୀ ନେ ତମର୍ 30 ମିନିଟ୍ ପତେ ଦେଖେଇବା ନା ଏଥିନେ। ତ କିଛି କରବାକେ ନାଇଁ ପଡ଼ି। ଏବେ ଦେଖ, ଏଦେ ହେଇଗଲା ନା। ଏଇଟା ତାପରେ ଥଣ୍ଡା କରବାର୍ ଲାଗି ରଖିଥିଲି। ବେଶୀ ବେଲ୍ ନାଇଁ, ମୋକେ ତ ୱେଟ୍ ନାଇଁ ହଉଥାଇ ନା, କେନ୍ତା ବନିଛେ କେନ୍ତା ନାଇଁ ବୋଲିକିନା। ଦେଖିଲେ ତ ସୁନ୍ଦର ତ ଲାଗୁଥିଲା। ଏବେ ଉପର ଆଡ଼େ ତ ସୁନ୍ଦର ଦିଶଛେ, ହେଲେ ଭିତର ଆଡ଼େ କେନ୍ତା ଭଲସେ ହେଇଛେ କି ନି ବୋଲିକିନା। ହେଲେ ବି ଟିକେ ଟିକେ ଥିଲା ତା ଯେ ତାକେ ହେଟା ଉପରଟା କାଢ଼ି ଦେଇଛେଁ ପୁରା। ଏଟାକେ କାଢ଼ି କରି ହେଟା ଥଣ୍ଡା କରି ରଖିଦେଇଥିଲି, ନାଇଁ କାଟାକୁଟି କରବାର୍। ତ ହେଟା ସକାଲ ପେଲାକେ, ରାତି ନେ ବନେଇଥିଲି, ଏଟା ସକାଲର ଅଧା ଭିଡ଼ିଓ ଏ, ଏଇଟା କାଟୁଛେଁ ଯେ ପୁରା ତ ଡ୍ରାଏ ଫ୍ରୁଟ୍ସ ଲାଗି ଠିକ୍ ସେ କାଟି ନାଇଁ ହେବାର୍, ଏନ୍ତା ଟାଇଟ୍ ଲାଗିଯାଉଛେ। ନାଇଁ ତ କେକ୍ ପୁରା ସଫ୍ଟ ବନିଛେ, ପୁରା ସ୍ପଞ୍ଜି ହେଇଛେ, ଦେଖି ପାରୁଥିବ ପୁରା। ଦେଖ, ପୁରା ଡ୍ରାଏ ଫ୍ରୁଟ୍ସ ଭର୍ତ୍ତି ହେଇକିନା ଅଛେ ଆର୍ ପୁରା ସ୍ପଞ୍ଜି ବି ହେଇଛେ। ଏଇଟା ଏମନକେ ତାପରେ ଖାଏବାର୍ ଲାଗି ମୁଇଁ ଦେଲି, ଆର୍ କେନ୍ତା ଲାଗୁଛେ ଏଟା ପଚରେଲାକେ ଏମନେ କହୁଛନ୍ କାଣା, ଶୁନ। ବହୁତ ମସ୍ତ ଲାଗୁଛେ, ବହୁତ ବଢ଼ିଆ ହେଇଛେ।